ହ୍ୟାଲୋ ଫ୍ରେଣ୍ଡ, ଆପଣମାନକେ କହିଥିଲି ନା ଚାଟ୍ ବନାବାର ଭିଡିଓ। ଦେଖ, କେତେ ସୁନ୍ଦର ବନେଇଛନ୍ ଚାଟ୍ଟା। ପହିଲେ କାଣା ଜାଣିଛ? ସିଙ୍ଗଡ଼ା ଦେଇଦେଲା, ତାର୍ ପରେ ଚନା ଝୋଲ୍ ଟିକେ ଦେଇଦେଲା, ତାନୁ ତାର୍ ସେଓ, ବିଟ୍, ଗାଜର କାଟିଥିଲା କହ ତ, ତାର୍ ଉପରେ ଦେଇଦେଲା। ତାନୁ ତାର୍ ଦହି ପାଏନ୍, ତାନୁ ଖଟା ପାଏନ୍ ଟିକେ, ସେଓ, ମାନେ ସବୁ ମିକ୍ସ ଦେଇଦେଲା। ତାନୁ କଞ୍ଚା ମର୍ଚି ଟିକେ ଦେଇଦେଲା, ଆଉ ଟମାଟର ସସ୍, ଚିଲି ସସ୍। ଦେଖ, କେତେ ସୁନ୍ଦର ଦିଶୁଛେ ଆମର୍ ଚାଟ୍। ତିଆର୍ ହେଇଗଲା କହ ତ। ଏଖେନ୍ ଟିକେ ଖାଏମା ଚାଲ। କେନ୍ତା ବଢ଼ିଆ ବନେଇଛନ୍ ଆମର୍ ଆଜ୍ଞା। ଦେଖିଦିଅ ଟିକେ ଫଟୋଟା, ବଢ଼ିଆ ଦିଶୁଥିଲା ଚାଟ୍ଟା ପୋ। ଆମର୍ ଇତି ତ ଖାଇ ଆନି ଚାଲଲା, ଆମର୍ ଆଜ୍ଞା ଫେର୍ ଖାଇଲେ, ବହୁତ ଟେଷ୍ଟ ବନିଥିଲା। ମୁଇଁ ଆକ୍ଚୁଆଲି ଫାଷ୍ଟ ଖାଇଲି ଇଟା। ଆକ୍ଚୁଆଲି ଯେନେ ବନାସନ୍ ନା, ସେ ଜାଗା ହଉଛେ ଖରସୁଆନେ। ଆର୍ ଦେଖ, ଚାର୍ ଉପରେ ଯେନ୍ କଞ୍ଚା ମର୍ଚି ପଡ଼ିଥିଲା ନା, ଏତେ ଟେଷ୍ଟ କହନି, ଗୁଟେ ଚାବି ଦେଲେ ତ ବଢ଼ିଆ ଲାଗିଯାଇସି। ତ ଆମର୍ ଆଜ୍ଞା ଦେଖ ପୁରା ଟେଷ୍ଟ କରିଦେଲେ, ଆଉ ମୁଇଁ ବି ଟେଷ୍ଟ କରିଦେଲି। ଆର୍ ଯଦି ଯେ ଯେ କିନି ଟେଷ୍ଟ କରି ଚାହୁଁଛ, ଖାଇ ଚାହୁଁଛ, ପ୍ଲିଜ୍ ପଲେଇ ଆଇବ। ମାନେ ଏଇଟା ହଉଛେ ଖରସୁଆଁ, ଝାରଖଣ୍ଡ ନେ ଅଛେ କହ ତ।